ଜୁହାର, ଜୟ ମା ସମଲେଇ। ଆଉ ପ୍ରଶାନ୍ତ ଭାଇ ଆଜି ସ୍ୱାଗତ କରୁଛେ ଆପଣମାନଙ୍କୁ ଆଜିର ଭିଡ଼ିଓରେ। ଆଉ ଦେଖୁନ୍ କେନ୍ତା ହଉଛେ ଆଜିର ଭିଡ଼ିଓ, ଇଣ୍ଟରେଷ୍ଟିଂ ଭିଡ଼ିଓ। ଇଟା ଗ୍ୟାରେଜ୍ ନେ ଅଛୁଁ, ଗ୍ୟାରେଜ୍ ନେ ଆମର୍ ଆଉ ଜଣେ ଭାଇ ଅଛନ୍, ଯେନ୍ଟା କି ଆମର୍ ଗୁରୁ ଗୁଟେ ଅଛନ୍। ଭାଇ ତ କହିଲେ ତ ନି, ହେଟା ଆମର୍ ଗୁରୁ ସମାନ, ଗୁରୁ ମା ତମର୍, ଆମର୍ ବଡ଼ ଆମ୍। ତ ବର୍ଷା ସିଜନ୍ ହେଇଛେ, ବର୍ଷା ସିଜନ୍ରେ ଗାଡ଼ି କାମ ବି ଟିକେ ବନ୍ଦ ହେଇଛେ, ମିସ୍ତ୍ରୀ ମାନେ କାମ ନାଇଁ କରବାର୍ ତେ। ତ ଯୋଉ ଦେଖମା ଆମର୍ ଗୁରୁ କାଁ ବୋଲଛନ୍, ଗୁରୁ କେନ୍ ହିସାବରେ ଅଛନ୍, କେନ୍ତା ତାର୍ ମାନେ ସିଜନ୍ଟା କେନ୍ତା ଲାଗୁଛେ, ଆଜିର୍ ଦିନଟା କେନ୍ତା ଲାଗୁଛେ, ବର୍ଷା ହଉଛେ, ଭଲ୍ ଲାଗୁଛେ କି ନି ଲାଗୁଛେ, ପଚରାମା। ଆଉ ଗାଡ଼ି କେନ୍ତା ଚାଲୁଛେ, କେନ୍ତି ଚାଲୁଛେ ତାଙ୍କର୍ ଗାଡ଼ି, ପଚରାମା ଆସୁନ୍। ବର୍ଷା ହଉଛେ, ଦେଖୁନ୍ ଏଟା କେନ୍ତା ବର୍ଷା ହଉଛେ ଯେ ଏଟା। ବର୍ଷା ତ ଲାଗି ରହିଛେ, ଛାଡ଼ବାର୍ ନାଇଁ, କିନ୍ତୁ ଆମର୍ ଗାଡ଼ି ନେ ଗାଡ଼ି କାମ ଚାଲିଛେ। ଏଟା ଗ୍ୟାରେଜ୍ ନେ ଅଛୁଁ ଆମେ। ଏଟା ଆମର୍ ଜଣେ ଗୁରୁଙ୍କର ଗାଡ଼ି, ଯେନ୍ଟା କି ଆମର୍ ଘାଟି ତଲ, ବର୍ମା ଘାଟି ତଲେ ତାଙ୍କର୍ ଘର୍, ଆମର୍ କୁଣେଶ୍ୱରା ଆମର୍ ଡମରୁ ଗୁରୁର ଗାଡ଼ିଟା। ସେମାନେ ବି ଅଛନ୍ ଆମର୍ ପାଖେ, ଆପଣମାନଙ୍କୁ ମିଲାବି। ଇଟା ହଉଛନ୍ ଆମର୍ ବୁଢ଼ା ଗୁରୁ। ବୁଢ଼ା ଗୁରୁ, ଭଲ୍ ଅଛ? ଗୁରୁ ଜୁହାର ହୋ। ଆଉ କେନ୍ତା? କାଁ ହେଲା ଯେ ଶୁଇ ପଡ଼ିଛ ପୁରା? ପେଟ୍ ପୁଟା ଡେରିକି ଦେଖ ତ। ଷ୍ଟାଇଲ୍ ହେବ ବୋଲି ଗୋଡ଼ ଆଉ ଟିକେ ଟେକି ଦଉ। ଆଉ କାଣା ଖବର? ଭଲ। ଭଲ୍ ଅଛ? ହଁ। ଆଉ କେନ୍ତା ଗାଡ଼ି ଗୁଡ଼ା କାଁ ହେଲା ଠିଆ ହେଇଯାଇଛେ? ନାଇଁ ମିଲଲା ଟୋକନ। ଆଉ କାମ ଚାଲିଛେ, ଏଟା ଗ୍ୟାରେଜରେ ଲଗେଇଛ ଯେ? ଗ୍ୟାରେଜ, ଏଟା ଆମର ଗ୍ୟାରେଜ। ଏନ୍ତା? ଓହୋ, ଏଟା ତମର ଗ୍ୟାରେଜ କାଏଁ? ମୁଇଁ ନାଇଁ ଜାଣିଥି ହୋ। ପଠେଇ ଦିଅ। ଏନ୍ତା? ଆଉ ସବୁ ଭଲ୍ ତ ନି କେଁ? ହଁ, ହଁ। ହଉ, ଠିକ୍। ତ ଗୁରୁ ଦେଖଲ ଭଲ୍ ଅଛନ୍ ବୋଇଲେ, ଆଉ ଗୁରୁ ଘର ଗ୍ୟାରେଜ୍ ଏଇଟା। ମୁଇଁ ନି ଜାଣିଥି ଯେ ଗୁରୁ ଘର ଗ୍ୟାରେଜ୍ ଅଛେ ବୋଲି ଏଇଟା, ତାକର୍ ମାଲିକର ଗ୍ୟାରେଜ୍ ଏଇଟା। ତ ଏଇନେ ସବୁବେଲେ ସେମାନେ ତାଙ୍କର୍ ଗାଡ଼ି ଟୁକନ୍ ଟୁକୁନା ନି ପାଇଲେ ଆସିକି ଏଇନେ ଠିଆ ହେସନ୍ ଆଉ ରହସନ୍ ଏଇ ଜାଗାତି। ଆଉ ଏଇଟା ରନ୍ଧା ବଢ଼ା ଚାଲିଛେ, ଦେଖୁନ୍, ରନ୍ଧା ବଢ଼ା ହେଇଯାଇଛେ ମତେ ଲାଗୁଛେ, ମିସ୍ତ୍ରୀ ମାନେ ରନ୍ଧା ବଢ଼ା କରିକିରି। ତ ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ଲାଇକ୍ କରବେ, କମେଣ୍ଟ କରବେ।